ଆଜି ଆମର ସହରରେ ସବୁଥିରୁ ଗୋଟେ ବଡ ପ୍ରୋବ୍ଲେମ ହେଲା, ମୁଇଁ ଯେନ୍ଟା ଫିଲ୍ କରିଛେ, ଯେହେତୁ ମୁଇଁ ଇନର ଅଧିବାସୀ ଆଏ, ଯେ ଆମର ସହର ଖାଲି ହେଇତେ ଯାଉଛେ। ଇନ ଆମର ଛୁଆ ପିଲାମାନେ ହାୟର ଷ୍ଟଡିଜ ଲାଗି ସ୍କୋପ ନାଇଁ ପାଇକରି ବାହାରକେ ଯାଉଛନ୍। ଆର୍ ସେମାନେ ଯେନ୍ ବାହାରକେ ଯାଉଛନ୍, ସେମାନେ ୱାପସ ଆସବାର ରାସ୍ତା ନାଇଁ, ଯେହେତୁ ଇନ କୌଣସି ପ୍ରକାର ସ୍କୋପ ନାଇଁ, ନା ଜବର ସ୍କୋପ ଅଛେ, ନା ବିଜନେସର ଅଛେ, ନା କେନ୍ସି ଜିନିଷର ଅଛେ। ତ ଧୀରେ ଧୀରେ କାଣା ହେବା, ଇନେ ସହର ଖାଲି ହେଇତେ ଯିବା, ଖାଲି ବୁଢ଼ା ବୁଢ଼ୀ ମାନେ ଥିବେ। କିନ୍ତୁ ସେମାନେ ଯେହେତୁ ଇନ ରହିଛନ୍, ଏମାନେ ପକ୍କା ବଲାଙ୍ଗିରିଆ, ସେନକେ ଗଲେ ବି ତାଙ୍କର ଛୁଆ ପିଲା ନିକେ ତାଙ୍କୁ ନାଇଁ ଭଲ ଲାଗେ, ସେମାନେ ଏନ ଚଲି ନାଇଁ ପାରନ୍, ସେମାନେ ଏନ ଫିରି ଆଇବେ ଘରକେ। ଇଟା ମୁଇଁ ନିଜେ ରିଏଲାଇଜ କରିଛେ, ଇଟା ଆପଣ ମାନେ ସମସ୍ତେ ରିଏଲାଇଜ କରୁଛେ। ମୁଇଁ ତ ସେଦିନ କଥା ହଉଥିଲି, ମୁଇଁ ଗୋଟେ ନୂଆ ଜିନିଷ ବି ଜାନଲି ଯେ ବଲାଙ୍ଗୀରରେ କିଏ ବିହା ନାଇଁ ହୋ ବୋଲୁଛନ୍। ବଲାଙ୍ଗୀରରେ କିଏ ବିହା ନାଇଁ ହୋ ବୋଲୁଛନ୍। କାଏଁଥି ଲାଗି? ବଲାଙ୍ଗୀରରେ କିଛି ନାଇଁ ନ, କାଏଁଥି ଲାଗି ଆଏବା କିଏ? ଆଜି ଦିନରେ ଗୁଟେ ସହରରେ ଯାହା ଯାହା ଦରକାର ବେସିକ ଜିନିଷ, ସେ ଜିନିଷ ମାନଙ୍କର ଲାଗି ଆଜି ଦିନରେ ସେଟା ନାଇଁ ଥିବାର ଲାଗି ଇନୁ ଧୀରେ ଧୀରେ ସବ୍ ପଲଉଛନ୍ ଆର୍ କିଏ ଆଏବାର ଲାଗି ନାଇଁ ଚାହବା। ଆଉ ସେ ଜିନିଷ ମୁଇଁ ନିଜେ ରିଏଲାଇଜ କରିଛେ ଆଉ ଗୁଟେ ହିସାବ। ଆମେ ଆଜି ଗୁଟେ ଗ୍ଲୋବାଲ ସ୍କେଲର ଅର୍ଗାନାଇଜେସନ ଚଲଉଛୁ। ଟୋଟାଲି ଏକ୍ସପୋର୍ଟ ଓରିଏଣ୍ଟେଡ ଗୁଟେ ବିଜନେସ, ଆମେ ଏଗ ପ୍ରୋସେସିଂ ୟୁନିଟଟେ ପକଉଛୁ, ଯେନ୍ଟା ଗଭର୍ଣ୍ଣମେଣ୍ଟ ଅଫ ଓଡ଼ିଶାର ସିଙ୍ଗଲ ୱିଣ୍ଡୋ କ୍ଲିୟରେନ୍ସରେ ଚିଫ ମିନିଷ୍ଟର ଅଫିସ କ୍ଲିୟର କରିଛି ଆଉ ବଲାଙ୍ଗୀରରେ ହେଇଛି। ଦୁଃଖର କଥା କିନ୍ତୁ ଇନ ତାଙ୍କର ଯେ ପ୍ରାର୍ଥୀ ଅଛନ୍, ସେ ବୋଲୁଛନ୍ ଯେ ଅଣ୍ଡା ଫ୍ୟାକ୍ଟ୍ରି ଭୁବନେଶ୍ୱରରେ ଅଛେ ବୋଲି। ମାନେ ସେ କେତେ ଡିଟାଚ ଇ ଜାଗା ସାଙ୍ଗେ, କେତେ ଡିସକନେକ୍ଟେଡ, ଆପଣ ମାନେ ସେଥିରୁ ଜାନବେ। ବଲାଙ୍ଗୀରର ସବୁ ଜାଣିଛନ୍ ଯେ ଆମର ଫାର୍ମ ସମ୍ବଲପୁର ରୋଡରେ ଅଛେ। କିନ୍ତୁ ସରକାରର ସଭେ ଜାଣିଛ, ସାରା ଗଭର୍ଣ୍ଣମେଣ୍ଟ ଜାଣିଛେ ଓଡ଼ିଶାର ଯେ ଆମର ଫାର୍ମ କେନ ଅଛେ, କିନ୍ତୁ ତାଙ୍କର ନେତା କହୁଛନ୍ ଯେ ଆମେ ଭୁବନେଶ୍ୱରରେ କରିଛୁ ବୋଲି। ଦୁଃଖର କଥା। ତ ମୁଇଁ ଯେନ୍ ଜିନିଷ କହୁଥିଲି, ତ ଆମେ ଆଜି ଗୁଟେ ଟୋଟାଲି ଏକ୍ସପୋର୍ଟ ଓରିଏଣ୍ଟେଡ ୟୁନିଟ ବସଉଛୁ, ଯେନ୍ଟା ଆମର କନସଲଟେଣ୍ଟ ୟୁରୋପରେ ବସିଛେ, ସେ କହୁଥିଲା ଯେ ତମେ ଏନ୍ତା ଜାଗାରେ କର ଯେନ ଲୋକ ମିଲବେ, ଟେକ୍ନିକାଲ ଲୋକ ମିଲବେ। କିନ୍ତୁ ତାର କଥାକେ ଇଗ୍ନୋର କରିକିରି ଆମେ ବଲାଙ୍ଗୀରରେ କରୁଛୁ। କିନ୍ତୁ ଆକ୍ଚୁଆଲି ସେ ସବ୍ କହୁଛେ, ଇନକେ ବାହାରୁ ଆନିକିରି ହାଇଲି ପେଡ୍ ଏକ୍ଜିକ୍ୟୁଟିଭ ଯେନ୍ଟା ରଖାବାଟା ବହୁତ ଚ୍ୟାଲେଞ୍ଜିଂ। ଆପଣମାନେ ସମସ୍ତେ ବହୁତ ଲୋକ ଏଥିରେ ବିଜନେସରୁ ବି ଅଛନ୍। କେନ୍ତା ଆମେ ପାରାଡକ୍ସ ଦେଇକରି ଗତି କରୁଛୁଁ, ଆପଣମାନେ ଚିନ୍ତା କରୁନ୍ ଯେ ଆମର ପିଲା କାମ ନାଇଁ ପାଇକରି କିଏ ଦାଦନ ଖଟି ଯାଉଛେ, କିଏ ବାଙ୍ଗାଲୋର ଯାଉଛେ, କିଏ ହାଇଦ୍ରାବାଦ ଯାଉଛେ, ରାଇଟ? କିନ୍ତୁ ଯେ ମିସ୍ତ୍ରୀ ମାନେ ଆଉଛନ୍, ସେମାନେ ଆମର ଓଡ଼ିଶା ବାହାରୁ ଆଉଛନ୍। ଇନର ଲୋକ ନାଇଁ ମିଲବା। ଆପଣମାନେ ଆକାଉଣ୍ଟାଣ୍ଟ ଖୋଜି ବୁଲୁନ୍। ଆପଣମାନେ ବହୁତ ଲୋକ ଷ୍ଟାଫ ଖୋଜୁଥିବେ, ଲୋକ ହାୟାର କରବାର ଲାଗି ଚିନ୍ତା କରୁଥିବେ। ଆପଣ ଖୋଜି ଗଲେ ପିଲା ମିଲୁଛନ୍ କାଏଁ? ନାଇଁ ମିଲବା। ଇଟା କିଏ ଜାନବା? ଯେ ନିଜେ ସେଟା ଏକ୍ସପିରିଏନ୍ସ କରିଛେ, ଯେ ଯାର ଅଣ୍ଡରଷ୍ଟାଣ୍ଡିଂ ଅଛେ କି ପ୍ରୋବ୍ଲେମଟା କାଣା, ସେ ଜାନବା, ଆର୍ ସେ ହିଁ ତାର ସଲ୍ୟୁସନ ବାହାର କରି ପାରବା। ଆର୍ ଯେନ୍ ମାନେ ଖାଲି ହାୱାରେ ଉଡ଼ି ଉଡ଼ି ଆଉଛନ୍ ଆର୍ ଉଡ଼ି ଉଡ଼ି ଯାଉଛନ୍, ସେମାନେ କେଭେ ଇ କଥା ନାଇଁ ବୁଝି ପାରନ୍। ଆର୍ ଯେନ୍ଥିର୍ ଲାଗି ଆଜି ବଲାଙ୍ଗୀର ଏତେ ବରଷ ତକ୍ ଏତେ ଶାସନ କ୍ଷମତାରେ ଥାଇକରି କାଏଁ ନାଇଁ ପୋଷ୍ଟ ପାଇ, ମନ୍ତ୍ରୀ, ଏମପି, ଚିଫ ମିନିଷ୍ଟର, କାଣା ନାଇଁ କରି ପାରିଥିତେ। ଆଜି ଦିନରେ ଆମର ଦୁଃଖର କଥା ଯେ ଆମେ ଠିକ ଲୋକ ଦିଲ୍ଲୀ ନାଇଁ ପଠେଇ ପାରି। ଦିଲ୍ଲୀ ଯଦି ଠିକ ଲୋକ ପଠେଇଥିତା, ବୋଇଲେ ତ ବଲାଙ୍ଗୀରର ନକ୍ସା ଚେଞ୍ଜ ହେଇଯାଇଥିତା।